ମାନଙ୍କର ସାଙ୍ଗେ ଅଧିକା ଆଲୋଚନା କଲେ। ନାଇଁ, ଆପଣ କାଣା କହବାର୍ ଲାଗି ଚାହେବେ? ଏଟା ଠିକ୍ ହଉଛେ, ଭୁଲ ହଉଛେ, କାଣା ରହୁଛେ? ମୁଇଁ ତ ଭାବୁଥିନି ଆଜ୍ଞା, ଇ ଆମର ସେ ରାନୀକେ ଆମେ ବଡ଼ ଚାକିରି କରୁ ବୋଲଥିନୁ, ଛୋଟ ଚାକିରି ନି କର ବୋଲଥିନୁ। ଆମ ଗାଁକେ ପଡ଼ା ପଡ଼ା ସେ ସମିତି ସଭ୍ୟ ବାଲା ପଡ଼ା ପଡ଼ା ମିଟିଂ କଲା, ମିଟିଂ କନୁ ଆର୍ ଆମେ ନନି ଠିକ୍ ହେବା ଗା ସମିତି ସଭ୍ୟ ଉଠାମୁ ବଇନୁ। ଇ ଛୋଟ ଚାକିରିରେ କାଁ ଯାଉଛେ ସେ? ସେ ଗୋଟେ ଆମ ଗାଁରେ ହେତେ ପଢ଼ାର ଲୋକ୍ ନାଇଁ ନା, ସେ ପଢ଼ିଛେ, ସେ ବଡ଼ ଚାକିରି ଦେମୁ ଆଜ୍ଞା। ଇ ଛୋଟ ଚାକିରି ବଡ଼ ଚାକିରି ଆପଣ କାଣା ଦେଇପାରବେ? କେନ୍ ଚାକିରି ଦେଇପାରବେ? ଅଙ୍ଗନବାଡ଼ି ଚାକିରି ଦେଇପାରମୁ। ଆଚ୍ଛା, ଅଙ୍ଗନବାଡ଼ି ଚାକିରି ଆପଣ ବାହାର କରବେ? ନାଇଁ, ନାଇଁ, ଆମ CDPO ବାହାରାବେ। CDPO କେନ୍ତା କରି ବାହାର କରବେ ଆଜ୍ଞା? CDPOଙ୍କର ହାତେ ଅଛି? CDPO ତ ଏଟା କରୁଛେ ଆଜ୍ଞା। ଯଦି ଏତ୍କି ଦିନ ତକ୍ ଏଟା ଅଛେ, ସେ ଗୁଟେ ରାନ୍ଧବାର୍ ଲାଗି କାଁ ହେଲା ଯେ କହୁଛନ୍? ପଢ଼ା ଲେଖା କରିଛନ୍, ପଇସା ଖର୍ଚ୍ଚା କରିଛନ୍, ଆଜି ରାନ୍ଧବାର୍ ଲାଗି ହଉଛନ୍, ତାର ମଜବୁରି କାଣା ବୁଝି ପାରୁଛନ୍? ଯେ କମ୍ ପଇସାରେ ସେ ଚାକିରିଟେ କରମି ବୋଲିକରି ଭାବୁଛନ୍। ଆପଣ ଆଜି ଦିନ ଠାରୁ ତାହାକୁ କେନ୍ସି ଚାକିରିଟେ ଦେଇ ପାରବେ କେଁ? ନାଇଁ, ନାଇଁ, ଆମେ କହୁଛୁଁ ତାକେ ଆପଣଙ୍କର ଗାଁର ଲୋକ୍ ଉଠିକରି ଯାଇକରି କଲେକ୍ଟରଙ୍କୁ ଦାବି ଜଣାବେ କି ଯେ ଇତାକେ ଚାକିରି ଦଉନ୍, ବଡ଼ ଚାକିରି ଦଉନ୍ ବୋଲିକରି? ହଁ, କହେମୁ, ଆମେ ଅଙ୍ଗନବାଡ଼ି ଚାକିରି କରୁ, ସେ ନନି ଆମ ଗାଁରେ ହେତେ ପଢ଼ା ଲୋକ୍ ନାଇଁ ବୋଲିକରି ଆମେ କହିପାରମୁ। କଲେକ୍ଟର ବି କହିପାରମୁ। ଯେ ଆପଣ ପୁରା ଦେଇଦେବେ ତ ସେ ନନୀକୁ ସେ ଚାକିରି? ନବୀନ ପଟ୍ଟନାୟକ ଆର ଗାଁର ଲୋକ୍ ଯେହେତୁ ତାହାକୁ ଚାକିରି କରବାରୁ ମୁଦି ଦେବେ, ମୋହନ ମାଝୀ ମୁଦି ଦେବେ। ଦେବେ? ହଁ, ମୋହନ ମାଝୀ ମୁଦି ଦେବେ, ନି ହେଲେ ତେମନକେ ଆମେ କେସ୍ କରମୁ ତାକର ନାଁରେ। ଇ ଗୋଟେ 35 କେଜି ଚଉଲ୍ ପାଉଥିଲା ମୋହନ ମାଝୀ ଆରୁ ମୋଦି ଯେନ୍ କଲେ ଯେ ଗୋଟେ ଛୁଆ, ଗୋଟେ ପ୍ରାଣୀ ଅଛେ, ତାର ଗୋଟେ ଲୋକ୍ କମାନି ନାଇଁ ନା। ତାକେ ଯେ ଚଉଲ୍ 5 କେଜି ଦେଲେ ଆରୁ କାଁ କରି ଚାକିରି ଦେଇ ନି ପାରବା ମୋହନ ମାଝୀ ଆରୁ ମୋଦି? ସେ ନିହାତି ଦେବା ସେ ମାଇକିନା। ଚାକିରିର ଅଭାବ ରହିଛେ ବୋଲିକରି ଆଜି ଜଣେ ଲୋକ୍ ଚାକିରି ନି ପାରଲା ଯେ ରନ୍ଧନିଆର ଚାକିରି କରୁଛେ। ଆଉ ଆପଣମାନେ ରନ୍ଧନିଆ